ଆଜ୍ ଏନ୍ତା କାଁ ହେଲା ଯେ ଆମକୁ RTO office ଆସବାର୍ କେ ପଡଲା? ବାହାର କର। ଜୟ ମା ରାମଚଣ୍ଡୀ ସାଙ୍ଗମାନେ। କାମ ବୁତା ଲାଗି ଏତେଟେ ବିଜି ହେଇଗଲି ନ ଯେ ହପ୍ତେ ହେଲାନ ଭ୍ଲଗ ଗୁଟେ ବି ବନେଇ ନି ପାରବା। ବେଲେ ଆଜି ଆମେ ସାଙ୍ଗମାନେ ବାହାରି ଯାଇଛୁଁ ଯିବାର୍ ଲାଗି RTO office ଟିକେ। କାଏଁ କି ଆମର କେତେଟା ହେନ କାମ ଥିଲା। ଫାଇନାଲି ଆମେ ପହଞ୍ଚି ଗଲୁ ଆମର ଝାରସୁଗୁଡ଼ାର RTO office ନିକେ। RTO office କେ ଆବାର୍ କାରଣଟା ହଉଛେ ଆମର ବିଶେଷ ଆଉ ସୁଧାଂଶୁର DL test ଦେବାର୍। ଆଉ ଆମେ ଏନକେ କମ୍ପାନୀ ଦେବାର୍ ଲାଗି ଆଇଥିସୁଁ, ଭାଇଲ୍ ଇମାନଙ୍କୁ ପିଟି ପୁଟା ପକାବେ ବୋଲି। ଇଠାନେ ଡକୁମେଣ୍ଟ ଭେରିଫିକେସନ କରି ସାରଲା ପରେ ଆମେ ବାହାରି ଯାଇସୁଁ DL test ଦେବାର ସ୍ପଟ। ଆଉ ଆମର ପିଲାମାନେ ଯେନ୍ ହିସାବେ ହେଲମେଟ ଲଗେଇଥିଲେ ତ PK movie ନୁ ଇନ୍ସପାୟାର ହେଇଛନ୍। ଫାଇନାଲି ଆମେ ପହଞ୍ଚି ଗଲୁ ଆମର ଡେଷ୍ଟିନେସନ। ଇଠାନ ଟେଷ୍ଟ ଦେଇ ସାରଲା ପରେ ବାବୁ ରୁଷତ ଦେଖୁଛ। ପାଗଲ ହେଇଯିବୁ। DL test ଦେଇ ସାରଲା ପରେ ଆମେ ସଭେ ବାହାରି ଯାଇସୁଁ ଦହିବରା ଖାଇବାର ଲାଗି। ଦହିବରା ଖୁଜତେ ଖୁଜତେ ଆମେ ପହଞ୍ଚି ଗଲୁ ଆମର ବରଘାଟ ନିକେ। ଇଠାନ ଆମେ ସଭେ ଦହିବରା ଗୁଟେ ଗୁଟେ ପ୍ଲେଟ ଖାଇଦେସୁଁ। ଆଉ ଟେଷ୍ଟ ର କଥା କହେମି ବେଲେ ଠିକ୍ ଠାକ୍ ହି ଥିଲା। ଇଠାନ ଖାଇ ସାରଲା ପରେ ଆମେ ସଭେ ବାହାରି ଯାଇସୁଁ ଘର ଯିବାର ଲାଗି। ତ ଆଜି ଲାଗି ଏତ୍କି, ଫେର୍ ଭେଟମା ଆମର ନୂଆ ଭୁରକୁଟି ବାଲା ମିନି ଭ୍ଲଗ ରେ।